Welcome back to my new vlog. ଆଜି ମୁଇଁ ଯାଉଛେଁ ସମ୍ବଲପୁର। ଯେନ୍ କହିଥିଲି କାମଟେ ଥିଲା ଗାଁ ଥି ବେଲେ ଯିମି କି ନାଇଁ ଯିଏ ବୋଲୁଥିଲି। ଆଜ୍ ମୁଇଁ ଯାଉଛେଁ ଏଇଟା ସମ୍ବଲପୁର। ଆର୍ ଗଲା ଭିଡିଓଟା ଟିକେ ଡେରି ହେଲା ମୋର୍ ନେଟୱାର୍କ ପ୍ରୋବ୍ଲେମ୍ ଲାଗି, ବେଲେ ଆଡ଼ଜଷ୍ଟ କରିଦେବ ଟିକେ। ଆଉ ମୁଇଁ ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ ଟ୍ରେନ୍ ତ ଆଏବାର୍ ନି ତେଲ୍, 6:30କେ ଅଛେ। ଟାଇମ୍ ହେଲାନ 6:14। ପ୍ୟାସେଞ୍ଜର ମାନେ ଅଛନ୍, କେନ୍କି ଯିବେ ଯେ। ଉପରକେ ଯାଉଁ, ଟିକେ ଦେଖମା କେନ୍ତା ହେଇଛେ ଯେ। ପଲେଇ ଆଇଲିନ ମୁଇଁ। ଆଉ ଉପରୁ କେନ୍ତା ଦିଶୁଛେ ଦେଖୁନ୍ ଆପଣ। ଇଆଡ଼କେ ଇଟା ଆମର୍ ସମ୍ବଲପୁର ଯିବା। ଆଉ ଇଆଡ଼େ ବଲାଙ୍ଗୀର। ଆଜିର୍ ପାଗ୍ ବି ପୁରା ବର୍ଷା ପାଗଟା କରିଛେ। ଆଉ ଟ୍ରେନ୍ ଆଏବା, ଟ୍ରେନ୍ ଯେତେବେଲେ ତକ୍ ଆଏବା ଆମେ ସେତେବେଲେ ତକ୍ ଟାକମା। ଆର୍ ଅଲଗା କାଣା କରିପାରମା, ଟ୍ରେନ୍କେ ଟାକିକିରି ଥିମା? ଦେଖୁଁ ଟ୍ରେନ୍ କେତେବେଲକେ ଆଏବା ଯେ। ଟ୍ରେନ୍ ଆସିଗଲାନ। 7। ସମ୍ବଲପୁର ପହଞ୍ଚି ଆଇଲିନ ଆମର୍ ଇହାଦେ ଜଷ୍ଟ। ଆମର୍ ଘଣ୍ଟେ 45 ମିନିଟ୍ ଲାଗଲା ଆଏବାରଟା। ଲୋଇସିଆଁ ମୁଇଁ ଟ୍ରେନ୍ରେ ବଇଥିଲି, ବର୍ଷା ଟିକେ ଟିକେ ହେଉଛେ। ଯାଉଁ ଘରକେ ଯିମା। ବହୁତ ଭିଡ଼ ପୁରା। ହ୍ୟାଲୋ ଏଭ୍ରିୱାନ୍, ମୁଇଁ ଷ୍ଟେସନ୍ରୁ ଘରକେ ପଲେଇ ଆଇଲି। ଆଉ ଘରକେ ଆଇକରି ଟିକେ ମୁଇଁ ଗାଧି ତ ଥିଲି, ବଟ୍ ଟିକେ ମୁହଁ କାନ୍ ଟିକେ ଫ୍ରେଶ୍ ହେଇକରି ଘରେ ବ୍ରେକଫାଷ୍ଟ କରିକରି ମୁଇଁ ଟିକେ ଶୁଇ ପଡ଼ଲି। ସକାଲୁ ବହୁତ ଜଲ୍ଦି ଉଠିଥିଲି ତ, ବେଲେ ସେଥିର୍ଲାଗି ଟିକେ ଆଇକରି ମୁଇଁ ଶୁଇ ପଡ଼ଲି। ଆଉ ଇହାଦେ ମୁଇଁ ଟିକେ ଧନୁପାଲି ଯିବାର୍ ଅଛେ। ବୋଇଲେ ଧନୁପାଲି ଭତ୍ରା ଟିକେ ଯିମି ମୁଇଁ, ଆମର୍ ହେନେ ଭୁଜିଟେ ହଉଛେ, ବୋଇଲେ ସେନ୍କେ ଯିମି, ସେନେ ଇହାଦେ ଆମର୍ ଖୁଆ ଖୁଇ ହେବା। ଆଉ ଯାଉଁ ସେନ୍କେ ଯିମା। ଆର୍ ଇ ଭିଡିଓଟା ମୁଇଁ ସମ୍ବଲପୁର ଆଇକରି ମୁଇଁ ଇଟା ପବ୍ଲିକ୍ କରିଛେଁ, ବୋଇଲେ ଅପଲୋଡ଼ କରିଛେଁ ଆର୍ ପବ୍ଲିକ୍ କଲି। ଆଉ ଇ ଭିଡିଓକେ ଦେଖ, ଇ ସପୋର୍ଟ ଦେଖ, ଏ ଭିଡିଓ ଥି ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଆଉ ମୁଇଁ ସେନେ ଖାଇ ଖୁଆ କରି ପଲେଇ ଆଇମି। ଆଉ ଯଦି ରାତି ଯଦି ବର୍ଷା ବୁର୍ଷି ନାଇଁ ହେବା ବେଲେ ତ ଟାଉନ୍ ଆଡ଼କେ ବୁଲି ଯିମୁ, ଆଉ ପୀଠ ମାନେ ଦେଖାମି ଆପଣମାନଙ୍କୁ। ଭିଡିଓରେ ଯୁଡ଼େଇ ହେଇକିରି ଥିବେ, କାହିଁ ନାଇଁ ଯିବେ। ତ ଯାଉଁ ଯିମା। ଗାଇସ୍, ମୁଇଁ ଇଟା ପହଞ୍ଚି ଆଇଲିନ ଘରକେ, ଆମର୍ ଭତ୍ରାକେ। ଆଉ ରାସ୍ତାରେ ବହୁତ ଭିଡ଼ ଥିଲା ବେଲେ ରାସ୍ତାର ଭିଡିଓ ଦେଖେଇ ନାଇଁ ପାରଲି। ଆଉ ଗୁଟେ ଭିଡିଓ ଖାଲି ଗୁଟେ ଜାଗା ଥି ମେଲା ଥିଲା, ସେ ଜାଗାଟା ମୁଇଁ ଇଟା ସୁଟ୍ କରିକିରି ପକେଇ ଦେଇଛେଁ, ଦେଖିବେ। ଆଉ ବେଲେ ମୁଇଁ ଘରକେ ଆଇଲିନ, ଇନେ ଆଜି ଖୁଆ ପିଆ ଆମର୍ ମିଲ୍ ହେବା। ଆଉ ଖାଇସାରିଲେ ମୁଇଁ ଫେର୍ ଆମର୍ ଗୋଲବଜାର ପାଖେ ରହୁଛେଁ, ହେନ୍କେ ଯିମି। ଆମର୍ ଦୁର୍ଗା ପୂଜାର ଲାଗି ରାସ୍ତା ମାନେ ବହୁତଟେ ଭିଡ଼୍ ହେଇଛେ ପୁରା। ଆଉ ବର୍ଷା ହେବା ବାଗିର୍ ଲାଗୁଛେ, ପାଗ୍ ଯେନ୍ତା କରିଛେ, ପୁରା ବାଦଲ୍ ପାଗ୍ କରିଛେ ସବୁଆଡ଼େ। ଆଜି ତ ଟିକେ ଖରା ବି ହେଇନାହିଁ, ପୁରା ବାଦଲ୍। ତଲେ ବହୁତ ଲୋକ୍ ଅଛନ୍ ବୋଇଲେ ମୁଇଁ ସେଥିର୍ଲାଗି ତଲେ ଭିଡ଼ିଓ ବନେଇ ନାଇଁ ପାରଲି, ଉପରକେ ପଲେଇ ଆଇଛେଁ। ଡାକଲେନ ସେ, ଯେଉଁ ଯିମା ତଲକେ ଖାଏମା। ଗାଇସ୍, ରାତି 6:30, 7 ପାଖକେ ହେଇଗଲାନ, ଆଉ ବର୍ଷା ନାଇଁ ହେବା। ଆଉ ଯାଉଛୁଁ ଦେଖି କେନ୍ କେନ୍ ଜାଗାକେ ଯାଇପାରମୁ ଦେଖମି। ଘର୍ ମୁଇଁ ଗୋଲବଜାର ନେ ତ ରହୁଛେଁ, ପହେଲା ଗୋଲବଜାରଟା ଦେଖୁଁ। ଜୟ ମାତା ଦି। ଲଡ଼କି, ଓନ୍ଲି ଲଡ଼କି। छोटे छोटे नन्हे मुन्ने बच्चे, छोटे छोटे नन्हे मुन्ने। ଗୋଲବଜାରର ଦୁର୍ଗା ମନ୍ଦିରକେ ଇଟା ପହଞ୍ଚି ଯାଇଛେଁ। ଆଉ ମୋର୍ ଆବାଜ ଶୁଭୁଛେ କି ନି ଯେ କହି ନାଇଁ ପାରେ, ବହୁତ ଭିଡ଼ ହେଇଛନ୍ ପୁରା। ଆଉ ଦେଖି ପାରୁଥିବେ। ପଲେଇ ଆଇଛେଁ ବୈଦ୍ୟନାଥ ଛକର। ଆମର୍ ମେଢ଼ କେନ୍ତା ଅଛେ ଦେଖ, ଆମର୍ ମଣ୍ଡପଟା କେନ୍ତା ବନେଇଛନ୍ ଯେ। ଆଉ ଯାଉଁ ଯିମା ପାଖ୍କେ। କଲ୍ୟାଣ ମଣ୍ଡପର ଆମର୍ ମଣ୍ଡପଟା କେନ୍ତା ହେଇଛେ ଦେଖୁନ୍। ତ ଯାଉଁ ପାଖ୍କେ ଯିମା। ତ ଇନେ ଯାଉଛନ୍ ବାଟେ ବାଟେ, ପୁରା ଛୋଟ୍ ଛୋଟ୍ ଛୁଆମାନେ ଇଟା ମଖଉଛନ୍। ଯଦି ଭିଡ଼ିଓ ଟିକେ ବି ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଲାଇଟିଂ ମାନେ ଦେଖ କେନ୍ତା ଦିଶୁଛେ ଇନରଟା ପୁରା। अस्य श्री चण्डीकवचस्य ब्रह्मा ऋषि। ପଡ଼ାକେ ପହଞ୍ଚି ଯାଇଛୁଁ ଆମେ। କୁଞ୍ଜେଲପଡ଼ାର ଆମର୍ ମଣ୍ଡପ କେନ୍ତା ଅଛେ ଦେଖମା। ଯେଉଁ କୁଞ୍ଜେଲପଡ଼ା ଯିମା, କୁଞ୍ଜେଲପଡ଼ା ମଣ୍ଡପ ଦେଖମା। ସମ୍ବଲପୁରରେ ତ ଲାଇଟିଂ ମାନେ ସବୁଠାନେ ପୁରା ବଢ଼ିଆ କରିଛନ୍। ଆଡୁ ଏନ୍ତା ଯିମା ଲେ ଦୋଲେ ପଡ଼ା ଯିମା। ସିଧା ସିଧା ଯାଉମା। ଟା ମହାପ୍ରଭୁ ଦର୍ଶନ କର୍ମା, କେନ୍ତା ଅଛି ଦେଖମା। ଚପଲ ଏନେ ଥୋଇ ଦଉ, ଯାଉଁ। ବହୁତ ବଢ଼ିଆ ଲାଗୁଛେ ପୁରା, ବହୁତ ବଢ଼ିଆ ବଢ଼ିଆ ଲାଇଟିଂ ମାନେ ଏନେ ଦେଇଛନ୍। ଦେଖମା କେନ୍ତା କେନ୍ତା କାଣା ବନେଇଛନ୍ ଯେ। ଏଟା ଆମେ ଝାରବାପଡ଼ାରଟା ଦେଖି ଆଇଛୁଁ। ଦେଖୁନ୍ ଝାରବାପଡ଼ାର କେନ୍ତା ଅଛେ। ଭିତରେ ଢୁକୁନ୍ ଢୁକୁନ୍ ଗୁଟେ ୟୁନିକ୍ ଜିନିଷ୍ ଦେଖବାର୍ କେ ମିଲଲା। ସବୁଠାନୁ ହାଟପଡ଼ାରେ ବହୁତ ଭିଡ଼ ଅଛନ୍। ଯା। ପୁରା ଏଇଟା ଗୁଟେ ନୂଆ ଡିଜାଇନ କରିଛନ୍, ପୁରା ଆଉଛେ। ଗୁଟେ ଫାଲୁ ଏଣ୍ଟ୍ରି କରବା ଆର୍ ଗୁଟେ ଫାଲୁ ଇଷ୍ଟ। ପୁରା ଏଲିଆନ୍ ଷ୍ଟାଇଲରେ କରିଦେଲେ, ପୁରା ସ୍ମୋକ୍, ସବୁଆଡ଼େ ପୁରା ସ୍ମୋକ୍। ଆଜିର ଲାଗି ଭିଡ଼ିଓଟା ଏତ୍କି ଥିଲା। ଯଦି ଟିକେ ଭଲ୍ ଲାଗିଥିବା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, ଆଉ ଛୋଟିଆ କମେଣ୍ଟ କରବ ଯଦି ଭଲ୍ ଲାଗିଥିବା। ତ ଭିଡ଼ିଓଟା ଏତ୍କି ଥିଲା, ଇନେ ଏଣ୍ଡ କର୍ମା।